ଆପଣମାନଙ୍କର ଆଜ୍ଞା ବହୁତ ସାରା କମେଣ୍ଟ ଆସୁଛେ, ଭାଇ, ଜବ୍ କାର୍ଡରୁ ଆମେ ଆବେଦନ କଲୁ, ଆପଣ ଯେନ୍ ହିସାବେ ବତାଲେ, ଆର୍ ଇ ଜବ୍ କାର୍ଡଟା କେତେ ଦିନ ଭିତରେ ଆସବା, ତାର୍ ଷ୍ଟାଟସ୍ଟା ଆମେ କେନ୍ତା କରି ନିଜର ମୋବାଇଲରେ ଚେକ୍ କର୍ମା। ଟେକ୍ନିକାଲ ସୂର୍ଯ୍ୟ 02ଟା ଆପଣ ସବସ୍କ୍ରାଇବ୍ କରିଛନ୍ ମିସ୍କେ ମାହଲିଆ ନେଇ ଯାଏ ଆଜ୍ଞା। ମୁଇଁ ପୁରା ଆପଣକେ ବାଧା କରିଛେଁ, ଘର୍ ବନାବା ପତେ A two Z ଯେତେ ବି ଅପଡେଟ୍ ଆସବା, ମୁଇଁ ଆପଣକେ ସବୁ କିଛି ବତାବି, ଶିଖାବି ଆଜ୍ଞା। କାଁ ଯେ ମୋର୍ ହକ୍ ଅଛେ, ଆପଣମାନେ ଯେହେତୁ ଗୁଟେ ଜିନିଷ୍ ଶିଖବା ଲାଗି ଆମର୍ ଚ୍ୟାନେଲଟା ଦେଖୁଛନ୍, ଆର୍ ସେ ଜିନିଷ୍, ଯେନ୍ ଜିନିଷ୍ ଶିଖବା ଲାଗି ଚାହୁଁଛନ୍, ସେ ଜିନିଷଟା ମୁଇଁ ଆପଣକେ ନିର୍ଭୁଲ ଭାବରେ ଶିଖାଲେ ଆପଣଙ୍କର କାମରେ ଆସବା। ସେ ଯାହା ବି ହଉ, ଜବ୍ କାର୍ଡ ଯଦି ଆପଣମାନେ ଆବେଦନ ନାଇଁ କର ବୋଲେ ଆପଣଙ୍କର ପଞ୍ଚାୟତର GRS ଆଜ୍ଞା ସଙ୍ଗେ ଯୋଗାଯୋଗ କରନ୍। ଆପଣକେ ଆଧାର କାର୍ଡ ଲାଗ୍ବା, voter ID card, half photo ଦୁଇଟା, ବ୍ୟାଙ୍କ ପାସବୁକ୍, ଏତ୍କି ଦେଇକରି ଆପଣ ପରିବାରର ଯେତେ ଜଣ ଅଛନ୍, ଯାର୍ ନାଁରେ ବି ଆପଣମାନେ ଆବେଦନ କରିପାରବେ। ଆପଣ ପରିବାରରେ ଯେତେ 18 ବର୍ଷରୁ ଯେତେ ଅଛନ୍, ସମସ୍ତଙ୍କର କାର୍ଡଟା ଦେଲା ପରେ GRS ଆଜ୍ଞାମାନେ ଆବେଦନ କରିଦେବେ। ହେଲେ GRS ଆଜ୍ଞା ତ ଆବେଦନ କରିଦେଲେ କି ନାଇଁ କରବା, ଆପଣ ନିଜର ମୋବାଇଲରେ କେନ୍ତା କରି ଚେକ୍ କରିପାରବେ? ସମ୍ପୂର୍ଣ୍ଣ ଡିଟେଲ୍ ଜାନବା ଲାଗି ଚ୍ୟାନେଲକେ ସବସ୍କ୍ରାଇବ୍ କରନ୍। ଭଲ୍ ଭଲ୍ କଥାଟା ଆପଣମାନେ ଆରାମସେ ବୁଝିପାରବେ, ଜାଣିପାରବେ ଆଜ୍ଞା। ଆଉ ପହଲା କର ଦେଖୁଛନ୍ ବୋଲେ ଟିକେ ନିହାତି ଭାବରେ ଟିକେ ସବସ୍କ୍ରାଇବ୍ କରବେ, କାଁ ଯେ ମତେ ବି ଟିକେ ମୋଟିଭେଟ୍ ମିଲବା ଆର୍ ଆପଣଙ୍କର ସପୋର୍ଟଟା ଆମକୁ ନିହାତି ଦରକାର ଆଜ୍ଞା। ସେ ଯାହା ବି ହଉ, ଏବେ ଆସନ୍ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ଆପଣ ନିଜର ମୋବାଇଲରେ ଯେକୌଣସି ଗୋଟେ ବ୍ରାଉଜରଟେ ଓପନ୍ କରବ, କଲା ପରେ ଦେଖନ୍, ଆପଣକେ ମନରେଗା ଆଜ୍ଞା, ମନେ ରଖନ୍, ମୁଇଁ ଯେନ୍ ତରିକାରେ ଆପଣକେ ବତଉଛେଁ, ସେ ତରିକାଟା ଆପଣମାନେ ୟୁଜ୍ କରନ୍, 100% ଗ୍ୟାରେଣ୍ଟି ଆପଣମାନେ ସକ୍ସେସ୍ ହେବେ ଆଜ୍ଞା। ସବୁ ଜିନିଷଟା ମୁଇଁ ଭେରିଫାଏ କଲା ପରେ ଆପଣକେ ମୁଇଁ ବତଉଛେଁ। ଗଲା 2023 ମସିହାରେ ଯେନ୍ତା ମୁଇଁ ଶିଖେଇଥିଲି, ଇଥର ବି ମୁଇଁ ଆପଣକେ ହେନ୍ତା ହିସାବେ ଶିଖଉଛେଁ ଆଜ୍ଞା। ପହଲା ଗୋଟେ ଅପସନ୍ ରହୁଛେ, ଦେଖନ୍, ଆପଣଙ୍କର ଜବ୍ କାର୍ଡ ଥାଉ ବା ନାଇଁ ଥାଉ, ନିହାତି ଟିକେ ଦେଖନ୍, ଶିଖନ୍, ଆପଣ ପଢ଼ା ପାଠକିର ସମସ୍ତଙ୍କଟା କରିଦେଇ ପାରବେ ଆଜ୍ଞା, ମାନେ ଚେକ୍ ଚାକ୍ କରିଦେଇ ପାରବେ। ମହାତ୍ମା ଗାନ୍ଧୀ NREGA ଆଜ୍ଞା ଲେଖା ହେଇଛେ। ଇଟା ହଉଛେ ଯେନ୍ଟା କି ଗଭର୍ନମେଣ୍ଟର ଅଫିସିଆଲି ୱେବସାଇଟ୍ ଏ। ଇ ୱେବସାଇଟ୍କେ ଆପଣମାନେ ଭିଜିଟ୍ କରବେ। ଭିଜିଟ୍ କରି ସାରଲା ପରେ ଆପଣଙ୍କର ମୋବାଇଲରେ ରିଡାଇରେକ୍ଟ ପଲେଇ ଆସବା ଇ ଭଳିଆ ଇଣ୍ଟରଫେସ୍ଟା। ପହଲା ତ ଆପଣ ନିଜର ଡିଷ୍ଟ୍ରିକ୍ଟଟା ଆପଣମାନେ ସିଲେକ୍ଟ କରବେ। ଇନେ ଦେଖନ୍, ମୁଇଁ ଦେଇ ଦଉଛେଁ ବରଗଡ଼ ଡିଷ୍ଟ୍ରିକ୍ଟଟା ମୁଇଁ ଇନେ ସିଲେକ୍ଟ କରୁଛେଁ। ତାପରେ ଆଜ୍ଞା ଦେଖନ୍, ଇନେ ଯେକୌଣସି ଗୋଟେ ବ୍ଲକଟା ଆମେ ଦେଇ ଦଉଛୁଁ, ଅମ୍ବାଭୁନା ବ୍ଲକଟା ଆମେ ସିଲେକ୍ଟ କଲୁଁ। ତାପରେ ଯେକୌଣସି ଗୋଟେ ଆମେ ଗୋଟେ ପଞ୍ଚାୟତଟା ନେଉଛୁଁ, ଡୁଙ୍ଗରି ବୋଲିକରି ଆଜ୍ଞା, ସେ ଜାଗାରେ ଆମେ ସିଲେକ୍ଟ କରୁଁ, ସରି, ଆମେ ଡୁଙ୍ଗରିକେ ସିଲେକ୍ଟ କରୁଁ। ମାନେ ଆପଣଙ୍କର ହିସାବେ ଆପଣ ଯେନ୍ ବ୍ଲକ, ଯେନ୍ ପଞ୍ଚାୟତ ଥିବା, ସେଟା ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ ଦେଖନ୍, ଆପଣଙ୍କର ଗୋଟେ ଅପସନ୍ ରହୁଛେ, ଯେନ୍ଟା କି ଆପଣଙ୍କର ରହୁଛେ R1 job card. ତ ଇ ଜାଗାରେ ଦେଖନ୍, ଯେନ୍ଟା କି ମୁଇଁ ଦେଖେଇ ଦଉଛେ ଆପଣଙ୍କର, ଗୋଟେ ଅଛେ R1 job କାର୍ଡର 6 ନମ୍ବର ଲଖେ ଲେଖା ହେଇଛେ ଆଜ୍ଞା, pending job card to verify। କେନ୍ ଆଜ୍ଞା ଆପଣଙ୍କର ପେଣ୍ଡିଂ ଅଛେ, ଆଉ କାଣା ଅଛେ, ସବୁ ଡିଟେଲ୍ ଇନେ ଦେଖବା ଲାଗି ପାଇପାରବେ। ତ ଆପଣମାନେ ଦେଖନ୍, ଇ ଯେନ୍ 6 ନମ୍ବରଟା ଅପସନ୍ ରହୁଛେ ପେଣ୍ଡିଂ ଜବ୍ କାର୍ଡ, କେନ୍ ମାନଙ୍କର ଜବ୍ କାର୍ଡଟା ପେଣ୍ଡିଂ ଅଛେ, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଇନେ ଦେଖନ୍ ଯେନ୍ଟା କି ଆପଣଙ୍କର ନାଁ, ବାପାର ନାଁ, ସବୁ ଡିଟେଲ୍, ସବୁ ଏନ୍ତା ଆପଣଙ୍କର ହଜବେଣ୍ଡ, ସବୁ ଡିଟେଲ୍ ଆପଣଙ୍କର ଗୁଟେ ଗୁଟେ ପାଇପାରବେ। ମାନେ ଇନେ ଦେଖନ୍, ଆପଣ ଜବ୍ କାର୍ଡରେ କାର୍ ନାଁ ପହେଲା ରହେବା, ଯେନ୍ ମେନ୍, ଯେନ୍ତା ରାସନ କାର୍ଡରେ ମା ମାନଙ୍କର ନାଁଟା ମେନ୍ ରଖିଛନ୍, ଠିକ୍ ସେ ଭଳିଆ ଆପଣଙ୍କର ଜବ୍ କାର୍ଡରେ କିଏ ମେନ୍ ଅଛେ, ସେ ଡିଟେଲଟା ଇନେ ଶୋ ହେବା। ତାପରେ ଆପ୍ଲିକେସନ୍ କିଏ ଆପ୍ଲାଏ କରିଥିଲା, ସେ ଆପ୍ଲିକେସନର ନାଁ ଆସବା। ତାପରେ ଆପଣଙ୍କର ବାପା ହଉ କିମ୍ବା ହଜବେଣ୍ଡ, ମାନେ ଆପଣଙ୍କର ସ୍ୱାମୀର ନାଁଟା ଇନେ ଆସିଯିବା। ତାପରେ ଆଜ୍ଞା ଆପଣଙ୍କର ବୟସ କେତେ ଅଛି, ସେ ବୟସଟା ଜାଣବା ଲାଗି ହେଲେ ଦେଖୁନ୍, ଇ ତରାଡ଼େ ଆପଣଙ୍କର ବୟସର ଡେଟ୍ଟା ଅଛେ। ଆର୍ ଆପଣମାନେ କେତେ ତାରିଖ ଦିନ ଆପ୍ଲିକେସନ୍ କରିଥିଲେ, 9 ତାରିଖ 6 ମାସ 2024ରେ, ଯେନ୍ଟା କି ଆପଣଙ୍କର ଇ ସବୁ ଡିଟେଲ୍ ଦେଖବା ଲାଗି ପାଇପାରବେ। ଖାସ୍ କଥା ହେଲା, ଆପଣଙ୍କର ଯେନ୍ ଇ ପେଣ୍ଡିଂ ରହୁଛେ, ଯେନ୍ଟା କି ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର, ଜବ୍ କାର୍ଡର ନମ୍ବର, ଇ ନମ୍ବରକେ ଆପଣମାନେ ରଖିଥିବେ ଆଜ୍ଞା। ଏନ୍ତା ଆର୍ ଗୁଟେ ଗୁଟେ କରି ଆପଣଙ୍କର ଗାଁର ଯେତେ ଅଛେ ସମ୍ପୂର୍ଣ୍ଣ ଲିଷ୍ଟ ଏନ୍ତା ଗୁଟେ ଗୁଟେ କରି ଆପଣମାନେ ବାହାର କରି କରି ଦେଖିପାରବେ। ତ ଇନର ଲାଗି ଆଉ ଟିକେ ସୁବିଧା ହେବା, ଆପଣମାନେ ଇନେ ଥ୍ରୀ ଡଟ୍ରେ ସିଲେକ୍ଟ କରବେ। ମୁଇଁ ଆପଣଙ୍କ ସାମ୍ନାରେ କରିଦଉଛେଁ। ଥ୍ରୀ ଡଟ୍ରେ ସିଲେକ୍ଟ କଲା ପରେ ଦେଖନ୍, ଆପଣଙ୍କର ଗୋଟେ ଅପସନ୍ ରହୁଛେ ଡେବ୍ରି ସାଇଡ୍ରେ find in a page, find in page। ଇନେ ଆପଣମାନେ ଯାର୍ ନାଁରେ ଆପଣମାନେ ଖୋଜବା ଲାଗି ଚାହୁଁଛନ୍, ତାଙ୍କର ନାଁଟେ ଦେଇକରି ଆପଣମାନେ ସର୍ଚ୍ଚ କରିପାରବେ। ଇଟା ତ ଗୁଟେ ଗଲା, ବୁଝିପାରଲେ ଆପଣମାନେ। ଆଉ ଗୁଟେ ମୁଇଁ ଆପଣଙ୍କୁ ଶିଖେଇ ଦଉଛେଁ, ଯେନ୍ଟାକି ଆପଣ ଜାଣବା ଲାଗି ଆଉ ଟିକେ ସୁବିଧା ହେବା ଆଜ୍ଞା। ଦେଖନ୍, ଆପଣ ଗାଁରେ କେନ୍ ମାନେ ଏବେ ରେଜିଷ୍ଟ୍ରେସନ୍ ଆପ୍ଲିକେସନ୍ ଦେଇଛେ ଆଜ୍ଞା, ଯେନ୍ଟାକି ମନେ ରଖନ୍ ରେଜିଷ୍ଟ୍ରେସନ୍ ଆପ୍ଲିକେସନ୍ ଦେଇଛେ, ଇଟା ବି ଆପଣମାନେ ଦେଖିପାରବେ ଆଜ୍ଞା, ଇଟା ବି ଆପଣମାନେ ଜାଣିପାରବେ। ଆଉ ଗୁଟେ ରହେଲା ଦେଖନ୍ ଆପଣଙ୍କର କାଣା ରହେଲା ଆଜ୍ଞା ନା ଜବ୍ କାର୍ଡ ଏମ୍ପ୍ଲୟ ରେଜିଷ୍ଟ୍ରେସନ୍, ଯେନ୍ଟା କି ଏମ୍ପ୍ଲୟମେଣ୍ଟ ରେଜିଷ୍ଟ୍ରେସନ୍ ଅଛେ, ଆପଣଙ୍କର ସରକାରୀ କର୍ମଚାରୀ ଯେନ୍ ମାନେ ଅଛନ୍, ଆପଣଙ୍କର GRS ଆଜ୍ଞା, ଆମର ସେଲମ୍ୟାନ୍, ସରି, ଆମର GRS ଆଜ୍ଞା ରହୁଛନ୍, ସେ GRS ଆଜ୍ଞାଟା ଯେନ୍ଟା ରେଜିଷ୍ଟ୍ରେସନ୍ କରିଥିଲେ, ତାଙ୍କର ଡିଟେଲଟା ଇନେ ଆପଣମାନେ ଶୋ ହେଇଯିବା। ଇନେ ଯେତେବେଲେ ଶୋ ହେଇଯାଉଛେ ଆଜ୍ଞା, ଦେଖନ୍, ଆପଣଙ୍କ ଗାଁର ଯେତେ ଅଛେ, ଆପଣଙ୍କ ଗାଁର ପଞ୍ଚାୟତର ସମ୍ପୂର୍ଣ୍ଣ ଡିଟେଲଟା ଗୁଟେ ଗୁଟେ କରି ଆପଣମାନେ ସବୁ କାଢ଼ି ପାରବେ। ତଲକେ ତଲ୍ ସ୍କ୍ରୋଲ୍ କରିଦେଲେ ନେବେ, ଆପଣ ସବୁ ନାଁଟା କାଢ଼ି ପାରବେ। ଇନେ କାଢ଼ବା ଲାଗି ଯଦି ଅସୁବିଧା ହଉଛେ, ଥ୍ରୀ ଡଟ୍ରେ ଆପଣମାନେ ସିଲେକ୍ଟ କରବେ। ଥ୍ରୀ ଡଟ୍ରେ ସିଲେକ୍ଟ କରି କରି ଆପଣମାନେ ଦେଖନ୍, ଇନେ ଯଦି ଫାଇଣ୍ଡ ଏ ପେଜ୍ ଆଜ୍ଞା, ଫାଇଣ୍ଡ ଇନ୍ ପେଜ୍, ଇ ଜାଗାରେ ଆପଣମାନେ ସିଲେକ୍ଟ କରି କରି ତାଙ୍କର ନାଁଟା ଆପଣମାନେ ସର୍ଚ୍ଚ କରିପାରବେ। ତ ଏଇ ହିସାବେ ଆପଣମାନେ କରିପାରବେ। ଆଉ ଗୁଟେ କଥା ହେଲା, ଦେଖନ୍, ଇନେ ଯେନ୍ଟା କି ନମ୍ବରଟା ଦିଆଯାଉଛେ, ଜବ୍ କାର୍ଡ଼ର ନମ୍ବର, ମୁଇଁ ଆପଣଙ୍କୁ ଡେମୋ ହିସାବରେ କହିଦଉଛେ, ଇ ହିସାବେ ଆପଣମାନେ ଚେକ୍ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ ଚେକ୍ କରୁଛନ୍, ଆପଣ ଜବ୍ କାର୍ଡ଼ର ଫଟୋ, ଯେନ୍ଟା କି ଡିଟେଲ୍ ଗୁଟେ ଗୁଟେ କରି ଏନ୍ତା କରି ଆପଣମାନେ ଜବ୍ କାର୍ଡ଼ର ଫଟୋ ଗୁଟେ ଗୁଟେ ଦେଖବା ଲାଗି ପାଇପାରବେ। ଆପଣର ମେମ୍ବର କେତେ ଜଣ ରହୁଛନ୍, ଆପଣ ପରିବାରରେ କେତେ ଜଣ ଅଛନ୍, ସମ୍ପୂର୍ଣ୍ଣ ଡିଟେଲଟା ଇନେ, କେନ୍ ବ୍ୟାଙ୍କ ଦେଇଛନ୍, ସମ୍ପୂର୍ଣ୍ଣ ଡିଟେଲ୍ ଏନ୍ତା କରି ଗୁଟେ ଗୁଟେ କରି ଆପଣମାନେ ଦେଖବା ଲାଗି ପାଇପାରବେ। ଏଇଟା ତ ଗଲା ଗୁଟେ, ଆପଣ ବୁଝିଗଲେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଛେ, ଆମେ ଯେନ୍ ଜବ୍ କାର୍ଡ଼ଟା ବନେଇଛୁଁ, ଆମକେ କେତେ ଦିନ ଭିତରେ ମିଲବା? ଆଜ୍ଞା, ଗଭର୍ନମେଣ୍ଟର ରୁଲ୍ ହିସାବେ ଦେଖନ୍, ସରକାରୀ କର୍ମଚାରୀମାନେ ଚାହିଁଲେ ସାଙ୍ଗେ ସାଙ୍ଗେ ଆପଣକେ 10ରୁ 15 ଦିନ ଭିତରେ ମିନିମମ୍ ତାର୍ ଟାଇମଟା ରହୁଛେ ଆଜ୍ଞା। ଏ କଥାଟା ଆପଣମାନେ ମନେ ରଖିଥନ୍, ମିନିମମ୍ 10ରୁ 15 ଦିନ। କିନ୍ତୁ ମନେ ରଖନ୍, ଯେତେବେଲେ ଆପଣମାନେ ଡକୁମେଣ୍ଟଟା ଦେଇଛ, ସେ ଡକୁମେଣ୍ଟରେ ଆଜ୍ଞା ଦେଖନ୍, ଆପଣଙ୍କର ସବୁ ଠିକ୍ ଠାକ୍ ଥିବା କଥା। ଉଦାହରଣ ସ୍ୱରୂପ ଯଦି ମୁଇଁ ଆପଣଙ୍କୁ କହିଦେବି, ତେବେ ତାହେଲେ ଆପଣଙ୍କର ରହୁଛେ, ଆଧାର କାର୍ଡ଼ରେ ଯେନ୍ତା ନାଁଟା ଅଛେ, ବ୍ୟାଙ୍କ ପାସବୁକ୍ରେ ସେମ୍ ନାଁ ରହିବା ଦରକାର, ଆପଣଙ୍କର ଭୋଟର କାର୍ଡ଼ରେ ବି ସେମ୍ ନାଁ ରହିବା ଦରକାର। ମାନେ ଗୁଟେ ଅକ୍ଷର ବି ମିଷ୍ଟେକ୍ ନାଇଁ ହେବା କଥା। ଯଦି ମିଷ୍ଟେକ୍ ହେଇଯାଉଛେ ବୋଇଲେ ଆପଣକେ ବହୁତ ଲେଟ୍ ହେବା, ତାର ସଙ୍ଗେ ସଙ୍ଗେ ଆପଣଙ୍କର ରିଜେକ୍ଟ ହେବାଟା ସୁନିଶ୍ଚିତ। ଯଦି ମୋର୍ କଥା ଯଦି ଆପଣକେ ବିଶ୍ୱାସ ନାଇଁ ଲାଗୁଛେ ବୋଇଲେ ଆପଣଙ୍କର ଯେନ୍ GRS ଆଜ୍ଞା ଅଛନ୍, ତାଙ୍କୁ ବି ପଚରି ପାରବେ, ନାଇଁ ହେଲେ ସେ ଆଜ୍ଞାକେ ମୋର୍ ଭିଡ଼ିଓ ବି ଦେଖେଇ ଦେଇ ପାରବେ। ହେତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେଁ, କାଁ ଯେ ଆଗରୁ ମୁଇଁ ସବୁ ଭେରିଫାଏ କରିଛେଁ, ସବୁ ବ୍ଲକରେ ସବୁ ବୁଝିଲା ପରେ ଯାଇକରି ଏଇ ଭିଡ଼ିଓଟା ମୁଇଁ ବନଉଛେଁ ଆଜ୍ଞା, ନାଇଁ ହେଲେ ମୁଇଁ ନାଇଁ ବନାଏ। କାଁ ଯେ ନା ଆପଣ ଜାଣିଛନ୍, ଯାହା ବି ଅପଡ଼େଟ୍ ଦେବା ଆଗରୁ ଥରେ ଅଧେ ଭାବି କରି ଦେବା ପଡ଼୍ସି, ଯାହାକି ବହୁତ ସାରା ଲୋକମାନେ ଆମକେ ଭରସା କରି ଅଛନ୍, ସେଥିଲାଗି ମୁଇଁ ଭରସାମନ୍ଦ ହିସାବରେ ଆପଣଙ୍କର ସବୁ କାମଟା କରୁଛେଁ ଆଜ୍ଞା। ଆପଣଙ୍କର ବହୁତ ସାରା କମେଣ୍ଟ ରହୁଛେ, ଭାଇ ଘରଟା କେବେ ଆବେଦନ ହେବା? ଆଜ୍ଞା, ଘର କେବେ ଆବେଦନ ହେବା ତାର କୌଣସି ଗ୍ୟାରେଣ୍ଟି ଡେଟ୍ଟା ଏବେ ପତେ ଶୋ ନାଇଁ ହେବା। ହୁଏତ 15-20 ଦିନ କି ମାସେ ବି ଲାଗିପାରେ। ସରକାରର କଥା ଆମେ କାଏଁ ବୋଲି କହିପାରମା? ହେନ କୌଣସି ୟୁଟ୍ୟୁବର ପାଖେ ବି କୌଣସି ତାର ସଠିକ୍ ଖବରଟା ନାଇଁ ଯେ। କିନ୍ତୁ ଏତ୍କି ଗୁଟେ ମନେ ରଖୁଛେ, ଆପଣମାନେ ମନେ ରଖିଥନ୍ ଯେ ଆପଣମାନେ ନିହାତି ଭାବରେ ଆପଣ DBTଟା ଆକ୍ଟିଭ୍ କରିଥନ୍। DBT ଯଦି ଆକ୍ଟିଭ୍ ନାଇଁ କରବେ, ଆପଣଙ୍କର ବ୍ୟାଙ୍କରେ ଆପଣଙ୍କର NREGS ପଇସା ହଉ, ଆପଣଙ୍କର PM କିଷାନ ପଇସା ହଉ, ଆପଣଙ୍କର ଯାହା ବି ପଇସା ଗଭର୍ନମେଣ୍ଟରୁ ଆସୁଛେ, ସେ ସବୁ ନିହାତି ଆପଣଙ୍କର ଅଟକି ଯିବା। ଆପଣ ଜାଣିଛନ୍, ଗଲା 2023 ମସିହାରେ ଯେତେବେଲେ ଲୋକମାନେ ଘରଟା ପାଇଲେ, ସବୁ DBT ମୋଡ଼ରେ ପଇସା ପଠାଲେ। ତ ସେଥିଲାଗି ଆମକେ DBTଟା ଆକ୍ଟିଭ୍ କରିବା କଥା। ତ ଆପଣମାନକେ ଅନୁରୋଧ ଆଜ୍ଞା, ମୁଇଁ ସବୁ ପ୍ରତ୍ୟେକ ଭିଡ଼ିଓରେ କହି ରଖୁଛେ ଆପଣମାନକେ ଯେ ପୋଷ୍ଟ ଅଫିସରେ ଗୋଟେ ଖାତା ଖୋଲନ୍ ବୋଲି। ଆର୍ କାଁ ଯେ ମୁଇଁ ଚିଲେଇ ଚିଲେଇ କଥା କହୁଛେ ଆପଣକେ ନା, ମୋର୍ ଯେତେ ବି ସବସ୍କ୍ରାଇବର ମାନେ ଅଛନ୍, ସମସ୍ତେ କେନ୍ତା ହଇରାଣ ନାଇଁ ହଉନ୍, ଏଇଟା ଏକା ମୁଇଁ ଉଦ୍ଦେଶ୍ୟ ରଖୁଛେ। ଆଶା କରୁଛେ ଆପଣମାନେ ସବୁ ବୁଝି ସାରିଥିବେ। କୌଣସି ଡାଉଟ୍ ଅଛେ ବୋଇଲେ କମେଣ୍ଟ ସେକ୍ସନରେ ପଚରି ପାରବେ, ଫ୍ରି ଅଫ୍ କଷ୍ଟ, ପଇସା ନାଇଁ ଲାଗେ। ସବସ୍କ୍ରାଇବ୍ ଟିକେ କରିଥ।